ହଁ। ଯେ ଶୁନ ତ, ଏ। କାଁ ହେଲା? ସେ 3000 ଦେ ତ। 3000? ହଁ ବୋ ଦେ। ତୁଇ 3000 ଟଙ୍କା ମତେ କେଭେ ଦେଇଥିଲୁ? ଇବା ଗଲା ହପ୍ତା ଦେଇଛେଁ କାଁଜେ 3000 ଟଙ୍କା। ଗଲା ହପ୍ତା ଦେଲୁ ଯେ ମୁଇଁ ଆଗେନୁ ତତେ ଦେଇଥିଲି କାଁଜେ? ହେ ବୋ ବେଲେ ମୁଇଁ ତତେ ଫେର୍ ଦେଇଛେଁ ନା। ତୁଇ ମତେ ଦେଲୁ, ମୁଇଁ ତତେ ଦେଇଛେଁ। ହେ 3000 କେ ଦେ। ହଁ ବୋ ଯେ, ହେ 3000 ଟା ମୁଇଁ ତତେ ଦେଇଥିଲି। ହେଟା ମୁଇଁ ବି ହଁ କହୁଛେଁ, ଦେଖ। ହଁ। ତୁଇ ମତେ 3000 ଦେଲୁ। 3000 ଦେଲି। ଦେଇଛୁ? ହଁ। ମୁଇଁ ତତେ 3000 ଫେର୍ ଦେଲି। ଫିରାଲୁ। ଫିରେଇଛେଁ ତ? ହଁ। ବେସ୍, ହେ ଯେନ୍ ଫିରେଇଛେଁ। ହଁ। ହେ 3000 କେ ଦେ। ବାହା କରଲା ଏ ଲୋକଟା। ଯେ ଠିକ୍ ଅଛେ, ଶୁନ୍। ବେଲବୁଡ଼ା ଆଇବୁ। ବେଲବୁଡ଼ା ଆଇବି। ବେଲବୁଡ଼ା ଆଇବୁ, ନେଇଯିବୁ, ମୁଇଁ ଯୁଗାଡ଼ କରି ଦେଇଥିବି ଯେନୁ ହେଲେ, ହେଲା, ମୋର୍ ନେ ବି ନି ନ ଘା। ନି, ମୁଇଁ ତତେ ଦେଇଛେଁ ତ ଦେବୁ ନା, ତତେ ଅଛେ ନି ଅଛେ ମୋର୍ ଜାନବାର୍ ନି। ମୁଇଁ ବି ଚାର୍ ଚକିଆ ଗୁଟେ ଫେର୍ ଆଦେ ମଙ୍ଗେଇ ଦେଇଛେଁ କାଞ୍ଜି। ହଁ, ଠିକ୍ ଅଛେ ତ। ଚାର୍ ଚକିଆ ଗୁଟେ ମଙ୍ଗେଇଛେଁ, ଆଉଛେ ଟେମ୍ପୁ ଥି। ଟେମ୍ପୁ ଥି, ମାନେ? ଟେମ୍ପୁ ଥି ଚାର୍ ଚକିଆ। ଟେମ୍ପୁ। ହଁ, ଛାଡ଼, ହେଟା ତୁଇ ବୁଝି ନି ପାରୁ। ହେନ୍ତା ଯେ ଦେଖବୁ ବେଲେ ତ ଟ୍ରେନଟା ଘିନବି କହୁଥିଲି। ହଁ। ହଁ ଯେ, ଏଖେନ୍ କେନେ ଚଲାବୁ ଟ୍ରେନଟା? ନି। ରୋଡେ ତ ନି ବନେ ନା। ନି ବନେ, ନି ବନେ। କଂକ୍ରିଟ ରାସ୍ତା ଖରାପ ହେଇଗଲେ ଫେର୍ ସରକାର ପିଟି ପକାବା। ହଁ, ହଁ। ହେ କିନି ବେଲେ ଆର୍ 3000 କେ ରଖି ଦେଇଥିବୁ। ହଁ।